ଦେଖୁନ୍ ମନ୍ଦିରଟା ଏଟା, ବାବାଙ୍କର ମନ୍ଦିର, ବାବା ଗୁପ୍ତେଶ୍ୱର। ଭିତରଟା ତ ବନ୍ଦ ଅଛେ। ଯେନ୍ ସୁରୁଙ୍ଗ ଅଛେ। ଗୁଟେ ସୁରୁଙ୍ଗଟେ ଅଛେ, ଲମ୍ବା ରାସ୍ତାଟେ, ଯେନ୍ଟା କି ଲମ୍ବା ହେବା ପ୍ରାୟ 20 ଫୁଟ ଖଣ୍ଡେ ହେବା ଲମ୍ବା। ଆଉ ଭିତରଟା ଯେନ୍ଟା କି ବହୁତ ବଡ଼ ବଡ଼ ଲୋକ୍ ବି ସେ ରାସ୍ତାରେ ଗଲୁଛନ୍, ହେଲା। ଯାହାକି ଯେ ପୁଣ୍ୟ କାମ କରିଛେ କି ଭଲ୍ କାମ କରିଥିବା, ସେ ନାଇଁ ଗଲି ପାରବା, ପାପୀ ମାନେ ନାଇଁ ଗଲି ପାରନ୍। ବେଲେ ଦେଖେଇ ପାରବେ? ହଁ। ଚଲ। ଏଇଟା ଯେନ୍ଟା କି ବାଟଟା ଯେନ୍ଟା, ଆସନ୍, ଉପରକେ ଆସନ୍। ଆରେ ବାପରେ! ଦେଖୁନ୍ କେନ୍ତା ଜାଗା। କାଲୀ ମାତାର ଗୁଟେ ମନ୍ଦିରଟେ ଅଛେ ଭିତରେ ଭିତରେ। ଦେଖ ସେ ବାଟଟା। ବେଲେ ଇ ବାଟଟା ସିଆଡ଼ୁ ଆଏସନ୍ କି ଇଆଡ଼ୁ ଯାଏସନ୍? ଏପଟୁ ନାଇଁ, ସେପଟୁ। ସେ ସେମିତି ରାସ୍ତା ଗୋଟେ ଅଛି, ସେପଟୁ ଗଲିବେ ବେଲେ ଏପଟୁ ବାହାରିବେ ଏଟା। ବେଲେ ସେପଟୁ ଦେଖାବେ, ଚାଲ। ହଉ, ଚାଲ। ଆର୍‌କେ ଦେଖୁନ୍। ଆସନ୍, ଏପଟକେ ଆସନ୍। ଚାଲୁନ୍। ଏ ରାସ୍ତାଟା। ଦେଖୁନ୍, ରାସ୍ତାରେ ଯାଉଛନ୍ ସେ ଭାଇମାନେ। ବିରାଟ ଯୋଉଟା ସେ ପଥରଟା ଯୋଉଟା ଲାଗିଛି ଏଟା। ଦେଖୁନ୍। ଇଟା ସେ ତୁମେ ଆଗକେ ଯାଅ, ସେ କହେବେ। ଇଟା ସେ ରାସ୍ତାଟା। ତ ସେ ରାସ୍ତାଟା କେନ୍ଟା? ଇଟା ସେ ରାସ୍ତାଟା। ଦେଖାମା ଟିକେ। ଆରେ ବାବା ରେ! ଏ ଦେଖୁନ୍, ସେ ଭିତରର୍ ସୁଡ଼ୁଙ୍ଗ କି ଯେନ୍ ଯାଏସନ୍, ଭିତରେ ବି ଏନ୍ତା ଅଛେ କି? ଭିତରେ ଟିକେ ଚଉଡ଼ା ଅଛେ। ହଁ। ହେଲା, ଇ ମୁହଁଟା ଆଉ ସେଟା ଟିକେ ଭିତର ଟିକେ ଚଉଡ଼ା ଅଛେ। ଭିତରଟା ସେପଟୁ ଯିବେ ଆଉ। ତ ଯିମା? ଯାଇପାରମା? ହଁ। ହେଁ? ମୁଇଁ ନାଇଁ ଯାଏ। ହଁ, ବେଲେ ସେ ଡରୁଛନ୍, ଭିତରଟା ବି କିଛି ନାଇଁ ହେଲେ ବି, ଯିବ କାଏଁ? କିଛି ନାଇଁ ହେଲେ ବି 20-30, ହଁ, 20-30 ଫୁଟ ଲମ୍ବା ଅଛେ ସୁଡ଼ଙ୍ଗ। ଦେଖଉଛେ ଫିର୍ ବି ଯେତେ ଦୂର ଦିଶବା। ସେ ଭାଇ ବସିଛନ୍ ଏଟା। ଦେଖୁନ୍, ସେ ସୁଡ଼ଙ୍ଗ ଭିତରଟା ମୁଇଁ ଆପଣଙ୍କୁ ଦେଖଉଛେ। ମୁଇଁ ତ ଭିତରକେ ଯାଏନି ଆଜ୍ଞା। ଦେଖୁନ୍, ଏଟା ରାସ୍ତା ଅଛେ। ନାଇଁ, ନାଇଁ, ନାଇଁ। ଦେଖୁନ୍। ଓକେ, ଟିକେ, ଗୋଟେ ମିନିଟ୍। ଏବେ ମୁଇଁ ତ ଭାବୁଛେ ଭିତରକେ ଯିମି ବୋଲିକିରି, ତ ହ୍ୱାଇଟ୍ ତ ସାର୍ଟ ପିନ୍ଧିଛେ, କିନ୍ତୁ ଫିର୍ ବି ଟିକେ ଦେଖବାର୍ ଚେଷ୍ଟା କରମା ଯେତେ ଦୂର ଯିମା। ଆଉ ଦେଖୁନ୍। ଯିବ। ପୁରା ଛାତ ପର୍ଯ୍ୟନ୍ତ ଯିବ। ଏନ୍ତା, ଏନ୍ତା, ଏନ୍ତା ଯିବ। ସମସ୍ତେ ନିଅ ଟିକେ ଭାଇ, ଇଆଡ଼େ ରଖ ଟିକେ। ଦେଖାମି ଆପଣଙ୍କୁ ଭିତର ଲାଷ୍ଟଟା। ଆରେ ବାବା ରେ! ଟର୍ଚ କାଣା ଭାଇ, ସବୁ ତ ଜଲିଛେ ଯେ ମୁଇଁ ଇନ ଗଡ଼ଗଡ଼େଇ ଗଲିନ ଯେ। ମୋ କ୍ୟାମେରା ପଡ଼ିଗଲା ସାର୍। ଦେଖୁନ୍, ସେ ମୁଡ଼ିସା ତକ୍ ଦିଶୁଛେ ପୁରା, ଆରାମସେ ଯାଇ ହେବା। କିନ୍ତୁ ମତେ ଡର ଲାଗୁଛେ ସାର୍। ହଁ, ପୁରା ସେଇ ମୁଡ଼ିସା ତକ୍ ଯାଇ ହେବା। ଗୋଟେ ମିନିଟ୍, ମୁଇଁ ପୁସ୍ କରୁଛେ, ଫିର୍ ଟିକେ ଯିବା। ଦେଖୁନ୍, ଏ ଦେଖୁନ୍, ଭିତର ସୁଡ଼ୁଙ୍ଗ ଏଟା। ସେ ଭିତରେ ଟିକେ ସ୍ଲାଇଟ୍ ଲାଇଟ୍ ଦିଶୁଛେ। ଏ ଭିତରେ ମୁଇଁ କେତେ ଯିମି ଆଜ୍ଞା? ଆରୁ ସିଆଡ଼େ ତ ଯାଇ ହେବା। ଆରେ ବାପରେ, ଭିତର ଦେଖୁନ୍, ଭିତର ଦେଖୁନ୍, ଭିତରେ କାଣା କାଣା ଅଛନ୍, କେନ୍ତା ଉଡୁଛନ୍ ଦେଖୁନ୍। ଏ ଦେଖୁନ୍, ଭିତର ଏଟା କେତେ ଚଉଡ଼ା ଅଛେ ଦେଖୁନ୍, ଭିତର ପୁରା ବହୁତ ଚଉଡ଼ା ଅଛେ। ଏ ଦେଖ, ବାଦଲି ମାନେ ଅଛନ୍ ଆଜ୍ଞା, ଏତେ ଏଡ଼େ ଅଛନ୍ ବାଦଲି। ଆରେ ଟିକେ, ନାଇଁ ବାହାରେ। ଏ ଦେଖୁନ୍, କେତେ ବାଦଲି ମାନେ ଦେଖୁନ୍, ଏ ଦେଖୁନ୍ ଭିତରେ ଏଇଟା। ଆରେ ବାପରେ, ଭିତରେ ଭିତରେ ବହୁତ ବଡ଼ ସୁରୁଙ୍ଗ ଅଛେ ଆଜ୍ଞା, ଭିତରେ ବି ବହୁତ ଟି ଅଛେ ସାର୍ ଦେଖବାର୍ କେ। ଏ ଦେଖୁନ୍, ଭିତରେ ତ ରାସ୍ତା, ଆକ୍ଚୁଆଲି ରାସ୍ତା ଏଇଟା। ଆଉ ସରି, ମୁଇଁ ସେ ପଟକେ ତ ଯାଇ ନି ପାରେ, ଆର୍ ନାଇଁ ବି ଯାଏ, ରହୁଛେ ମୁଇଁ। ତ ରେକର୍ଡ ମାରଲେ ଭାଇ, ବେଲେ ଦେଖୁନ୍, ମୁଇଁ ଇଆଡ଼େ ଯିମି, ସିଆଡ଼େ ଫିର୍ ବି କହୁଛନ୍ ଭାଇମାନେ କିଛି ଅସୁବିଧା ନାଇଁ, ହେଲେ ମୁଇଁ ଯିବାର ଚେଷ୍ଟା କରୁଛେଁ ଆର୍ ଦେଖଉଛେଁ ଆପଣଙ୍କୁ। ଆଗ୍ କରି କରି ଯିବାର ପଡ଼ବା କେଁ ହୋ? ନାଇଁ, ନାଇଁ, ସାଡ଼େ ଆଗ ହୋ। ହେଁ? ସେପଟକେ ମୁହଁ କର। ହଁ, ହଁ। ଓକେ। ରହ, ପୁସ୍ କରିଦେଇଥାଅ। ହଁ। ପୁସ୍ କରିଦିଅ। ତ, ଠିକ୍ ଅଛେ। ଯାଉଛେ ଦେଖୁନ୍, 50% ଆସି ସାରିଲିନ, ଆଉ ମୁଇଁ ଯାଉଛେ। ଓକେ। ଓକେ। ଦେଖୁନ୍ କେନ୍ତା ଜାଗାରେ ଆସଲି, ଭିତରେ ଚଉଡ଼ା ଜାଗା ଅଛେ। ଇନୁ ସିଆଡ଼କେ ଆଗ କରବାର ପଡ଼ବା। ଦେଖୁନ୍, ଇନକେ ଆସ। ଇନକେ ଆସ ଭାଇ। ଡେଇଁ ନି ହେବାର୍। ହଁ? ଡେଇଁ ନି ହେବାର୍। ହଁ, ଦେଖିରେ ଧୀରେ ଧୀରେ। ଇନେ ମୁଭ୍ କରିଦେବ। ଓକେ, ତ ହଁ, ଟିକେ ସିଧା। ଓକେ, ତ ଦେଖୁନ୍, ଏଣ୍ଡ ସାମନା ତ ଦିଶୁଛେ, କେତେ କିଛି ନେଲେ 20-22 ମିଟର ହେଇଯିବା, ଫୁଟ ହେଇଯିବା, ତାମାନେ ଭିତରକେ ଢୁକିଛୁ। ଏଗ୍ରି ଲାଷ୍ଟ। ଜୟ ମାତା ରାନୀ। ଓକେ, ତ ହଁ, ଟିକେ ସିଧା। ଓକେ, ତ ଦେଖୁନ୍, ଏଣ୍ଡ ସାମନା ତ ଦିଶୁଛେ, କେତେ କିଛି ନେଲେ 20-22 ମିଟର ହେଇଯିବା, ଫୁଟ ହେଇଯିବା, ତାମାନେ ଭିତରକେ ଢୁକିଛୁ। ଏଗ୍ରି ଲାଷ୍ଟ। ଜୟ ମାତା ରାନୀ। ଆଉ ଗୁଟେ ଭାଇ ଯେନ୍ ଯାଇଥିଲେ, ଆଉଛନ୍। ଆରେ ବାପରେ। ଏ ଦେଖ, ଏଇଟା ସେ ବାଡ଼ି ଖୁତେ ଖୁତେ ଯାଇଛେ ଏଇଟା। କିଏ? ଭୀମ କି କାଣା? ବାଡ଼ି ଖୁତେ। ଓ, ଏଥିରେ ଉପରକେ ଚଢ଼ଲା ଆର୍ ବାଡ଼ି ଖୁଟେ ଖୁଟେ। ଇଆଡ଼େ ଯାଇଛେ ଗୁଟେ ପଟୁ, ଆସିଛେ ଗୁଟେ ପଟୁ। ସତେ? ହଁ। ଆସ, ତମେ ବି ଆସ, ହେନ୍ତା ଧରି କରି ଆସ। ମୁଇଁ ଆସ ନାଇଁ। କାକା, ଭିଡ଼ିଓ ଚାଲିଛେ? ଏଇନୁ ସେଲ୍ଫି ନେମା। ଦାଦା ଦେଖ। ଦେଖ, ଇଆଡ଼େ। ଇ ପଛେ ମତେ ବଡ଼ ବାବୁକେ ଧରିକି ଚଢ଼ିନି, ଜାନଲା ତ? ହାଁ? ବଡ଼ ବାବୁକେ ଧରିକି ଚଢ଼ିଥିନି। ହେଇଥିବ। ବୋଇଲେ ଇ ଯେନ୍ ଗାଡ଼ ମାନେ ଅଛେ, ଇଟା କାଣା ହେଇଛେ? ଇଟା ସେ ଟା ଆନିଛେ। କାଣା? ବାଡ଼ି ଧରିକିରି। କାଣା ସେଟା? ଗଦା କି ବାଡ଼ି ତ ଧରିକିରି ଆସେ, ଭୀମ, ହତା ଯେନ୍। 150 ହେବ ପଥର ବୋଇଲେ, ଆଗ ଉପରେ ଅଛି। ହେବ। 150 ହେବ। ଟେମ୍ପଲ୍ ଆସିଲା। ଏଇ ଗାଁ ନା କେନ୍? ଗାଁ ନା ହଉଛେ ରେଘାମୁଡ଼ା। କେନ୍ ଡିଷ୍ଟ୍ରିକ୍ଟରେ ଅଛି ଏଇଟା? ବୌଦ୍ଧ ଡିଷ୍ଟ୍ରିକ୍ଟ। ବୋଇଲେ ଏଇ ମନ୍ଦିରଟା କେବେନୁ ପ୍ରସିଦ୍ଧ ହେଇଛେ? ମନ୍ଦିରଟା ଆମେ ବେଶୀ ନି ପାଇ। ବୋଇଲେ ଏଇଟା ମହାଦେବ ସ୍ୱୟଂ ପ୍ରକଟ ହେଇଛନ୍ ନାଇଁ କେଁ? ହୁଁ। ବୋଇଲେ ଇ ତାଙ୍କର ତାମାନେ କେତେ ଦିନ ହେଲାନ କିଛି ଜଣା ନାଇଁ ପଡ଼େ। ହଁ, ଏଇଟା ସେ ବୁଢ଼ୀ, ଗୌରେନ ବୁଢ଼ୀ। ଏଇଟା କହେସନ୍ ତାମାନେ? ଓହୋ। ଏଟା ମଚା ବହିରେ ଏତେ ଚିତ୍ର ଆଙ୍କି ଦେଇଛନ୍, ଏଇଟା ଧସକି ଧୁସା ଗଲାନ, ଭଲ୍ ଥିଲା ଆଗୁ। ବୋଇଲେ ବୁଢ଼ୀଟା ଏଇ ପଥରକେ ତାମାନେ? ହଁ, ମଚା ବହିକରି ଏଟା ରହିଯାଇଛେ ଏଟା। ଓ, ତାମାନେ ଏଇ ପାହାଡ଼ ଉପରେ? ହୁଁ। ଏ ସବୁ ଧସି ଗଲାନ ଏଇଟା। ପଥର ଫାଟି ଗଲାନ। ବୋଇଲେ ଇଏ ଯେନ୍ ଗୁମ୍ଫା କହେସନ୍ କେନ୍ଟା ନା ସେଟା? ଏ ତଲକେ ଅଛେ ଏଟା। କେନ୍ ଜାଗା କେ? ସେପଟୁ କରି ଭିତରକେ ଅଛି। ବୋଇଲେ ଇ ପଥର ଯେନ୍ ଦିଶୁଛେ? ହୁଁ, ଇ ତଲେ ରାସ୍ତା ଅଛି ସେଟା, ତଲେ କରି ଭିତରକେ ଅଛି। ପାହାଡ଼ ଭିତରକେ? ହୁଁ, ଇ ଭିତରେ ସେ ଗୁମ୍ଫାଟା ଅଛି। ଇ ପାହାଡ଼, ଏତେ ବଡ଼ ପାହାଡ଼ ତଲେ ଗୁମ୍ଫା ଅଛେ। ହଁ। ବେଲେ ଏବେ ବି ଯାଇ ଆସି ହେସି କି କାଣା? ଯାଇ ହେବା। ଆମେ ଗଲେ ଚଲବା? ଚଲବା ଯେ ଅନ୍ଧାର ହେଇଯିବ ପୁରା, ଖାଲି ସେ ଭାଦୁଲି ହୁଦୁଲା ସାଁପ୍ ସୁପ୍ ବହୁତ ଅଛନ୍ ସେନେ। ଓ, ସେନେ ସାଁପ୍ ବାଦୁଲି ହୁଦୁଲା ବହୁତ ଅଛନ୍ ନାଇଁ? ତ ଇଏ ବାବାଙ୍କର ନାଁ କାଣା? ଇ ଯେନ୍ ବାବା ଅଛନ୍? ଇନେ ତ କେଛୁଟେ ଥିଲା, ଇନେ କେନ୍ ନାଇଁ, ଇନେ ସେ କେଛୁ କୁଛା ନାଇଁ। କେଛୁ କୁଛା ସବ୍ ଥିଲା। ସରି ସରି ଆଇଲେ ଏଇଟା ସରି ସରି ଯାଉଛେ ନି କେଁ? ଯୁଗ ରାସ୍ତା ଦେଇକି ଯିବ ହେଟା ଉପରକେ। ମାନେ ହେ ଯେନ୍ ଗାତ୍ ଗୁଟେ ଗୁଟେ, ଖାଲ୍ ଗୁଟେ ଗୁଟେ ଗୋଲ୍ ଗୋଲ୍ଟା ଯେନ୍ ଅଛେ, ହେଟା କାଣା କୁହାଯାଏ? ହେଟା ଭୀମ ଯେତେବେଲେ ବାଡ଼ି ଧରିକି ଉପରକେ ଯାଇଥିଲେ, ସେ ଖାଲଟା ସେଟା। ବାଡ଼ି ଏନ୍ତା ଖୁତେଇ ଦେଇଛନ୍ ବୋଲେ ସେ ଖାଲ ହେଇଯାଇଛେ। ଇଟା କେଁ? ତାମାନେ ଇଟା ତଡ଼ି ତଡ଼ି ଯାଇଛନ୍, ସେଟା ଉତରିକି ଆସିଛନ୍। ଦେଖୁନ୍, ଏଟା କିଛି ନାଇଁ ହେଲେ ବି 500 ଫୁଟ ଉପର ହେବା, ଉପରକେ ଚଢ଼ିଛୁ। ତାମାନେ ଗୁଟେ ଗୁଟେ ଗାର୍ଡ ଅଛେ। ସେଟା ହିଁ ତାମାନେ ଭୀମ ଯେତେବେଳେ ମହାଭାରତ ଜମାନାରେ ସେ ଆସିଥିଲେ, ଉପରକେ ଚଢ଼ିଥିଲେ, ସେଠାନେ ତାମାନେ ଖାଲି ବାଡ଼ି ଖୁତେ ଖୁତେ ଉପରକେ ଚଢ଼ିଥିଲେ। ତାର ଗାତ ମାନେ ହଉଛେ ଏଇଟା। ଆର୍ ତାର ରାସ୍ତାଟା ଦେଖୁନ୍, କେତେ ଇଏ ଅଛେ। ଏଥିରେ ତାମାନେ କିଛି ରାସ୍ତା ନାଇନ, କିଛି ନାଇନ, ପ୍ଲେନ୍ ପ୍ଲେନ୍ ଚଢ଼ିଛନ୍ ଏଟା। ଦେଖୁନ୍ ଭାଇମାନେ ଅଛନ୍। ମିନିମମ୍ ତଲଟା ଦେଖୁନ୍, କିଛି ନାଇଁ ହେଲେ ବି 500 ଫୁଟ ଉପରକେ ହେଇଯିବା। ମୁଇଁ ଅଛେ ଏଟା ଯେନ୍ଟା ମିଡିଲ୍ ଜାଗାରେ ଅଛେ। ଫଟୋ କାଁ, ଭିଡ଼ିଓ ସୁଟିଂ କରୁଛନ୍? ଦେଖୁନ୍ କେନ୍ତା କେନ୍ତା ରାସ୍ତା ଅଛେ, ଭିତରେ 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 ବହୁତ ଏଟା ଅଛେ, ଭିତରେ ଭିତରେ ଏଟା କେନ୍ତା ରାସ୍ତା ମୁଇଁ ନଉଛେ ଦେଖାବି। ଆଗେ ବି ଗୁଟେ ଗଲି ଯିବା। ଭିତରେ ଏଟା ମୁଇଁ କିଛି ନାଇଁ 500 ଫୁଟ ଉପରେ ଅଛେ। ଉପରେ ଏଟା ତାମାନେ ଦେଖୁନ୍ କେନ୍ତା ଅଛେ ପାହାଡ଼ ମାନେ, ଦେଖୁନ୍ କେନ୍ତା ପାହାଡ଼ ମାନେ ଅଛେ, ଗୋଲ ଗୋଲ ପାହାଡ଼ ମାନେ ଅଛେ, ପଥର ମାନେ ଅଛେ। ଆମେ ଆଉଛୁଁ, ଏଟା ଗୁଟେ କେଛୁଟେ ଅଛେ ଏନେ ଗୁଟେ, ଯେନ୍ଟା କି କହେସନ୍ ପଥର ହେଇଯାଇଛେ। ତାମାନେ କେତେ ଏ ଅଛେ, କେତେ ଉପରେ ଅଛୁ ଦେଖୁନ୍, ଏଟା କେନ୍ତା ପାହାଡ଼ ମାନେ ଅଛେ ଦେଖୁନ୍। ଦେଖିବେ ବେଲେ ଆପଣ ବି ଏ ଦେଖୁନ୍। ସୁରଗଡ଼ରେ ଭାଇମାନେ ଏଟା କେନ୍ତା ଛିଙ୍ଗଲିକିରି ପଲେଇଗଲେ। ଏ ଦେଖୁନ୍, କେନ୍ତା କରି ଛିଙ୍ଗଲିଲେ। ସେ ଛିଙ୍ଗଲିଲା ରାସ୍ତାରେ ମତେ ଏଇଟା ବତଉଛନ୍। ମୁଇଁ ବି ଯାଉଛେଁ ମୋର୍ କ୍ୟାମେରାଟା ଧରିକିରି। କେତେ କଷ୍ଟରେ ମାନେ ଯାଉଛନ୍ ଦେଖୁନ୍। ଭାଇମାନେ ପହଞ୍ଚିକିରି କେତେ ଦୂରକେ ପହଞ୍ଚି ସାରିଲେନ। ଆରେ ବାପରେ, ତାର୍ ରାସ୍ତା ଦେଖୁନ୍। ଯେବେ ବି କିଏ ବି ଦେଖବା ବେଲେ, ଆସବାର୍ କେ ଯିବା ବେଲେ ଚାହେବେ, ଆମେ ତ ଆଇସୁଁ ବଲାଙ୍ଗୀରରୁ। ବଲାଙ୍ଗୀରରୁ ସିଧା ଆସବେ ସୋନପୁର, ସୋନପୁରରୁ କଣ୍ଟାମାଲ, କଣ୍ଟାମାଲରୁ, କଣ୍ଟାମାଲ ଥାନା ହେ, ବୌଦ୍ଧ ଜିଲ୍ଲା ହେ। କଣ୍ଟାମାଲରୁ ମିନିମମ୍ 15 କି 25 କିଲୋମିଟର, 25 କିଲୋମିଟର ହେଇଯିବା ରେଠାମୁଲା ଆସବାର୍ କେ। ସେନର୍ ଏଟା ବାବା, ପ୍ରସିଦ୍ଧ ବାବା ହେ। ନାଇଁ ଉଠା, ନାଇଁ ଉଠା। ପଥର ଖସି ପଡ଼ଲା ସବୁ। ମୁସ୍କିଲ। ଏଟା ହଉଛେ ସେ ସୁରୁଙ୍ଗରୁ ଏଣ୍ଡିଂ। ଏଟା ପୁରା ଲାଷ୍ଟ ହେ। ଗୁଟେ ଗୋଲଟେ ପଥର ଅଛେ, କିନ୍ତୁ ଉପରେ କିଛି ନାଇଁନ। ଛୋଟ ହିସାବେ ରହିଯାଇଛେ। ଦେଖୁନ୍ ତାର୍ ତଲଟା, ତାର୍ ଉପରକେ ଦେଖାମି। ଦେଖୁନ୍ କେତେ ବଡ଼ ପଥର, କେତେ ବଡ଼ ପଥର ଦେଖୁନ୍। ତ ଚାଲୁନ୍ ଆମେ ଏବେ ଇନୁ ଆଉ ଉପରକେ ଆଉ 100 ଫୁଟ ଉପର ହେବା, ଉପରକେ ଯିମା। ବେଲେ ଏ ବାଟୁ ଗୁଟେ ରାସ୍ତାଟେ ଅଛେ ନା ଭାଇ? ଏଟା ବି ତଲକେ ଯାଇଛେ। ତଲକେ ଯାଇଛେ। ହଁ, ହଁ। ଆଉ ଇ ଯେନ୍ ଉପରକେ ଏନ୍ତା ଗୁଟେ ଖାପ ଖାପ ହେଇକରି ଯେନ୍ ଉପରକେ ଯାଇଛେ ଏଟା? ଥିଲା କି ଆଗ ଏପଟୁ ଚଢ଼ି ହଉଥିଲା, ଏବେ ତ ସେଟା ନାଇଁ ନା ଆରୁ। ପଥର ଯେତେବେଳେ ଫାଟି ଫାଟି ଯାଇଛେ ପଥରଟା, ସେଟା ଜାଗାଟା ଚଉଡ଼ା ହେଇଯାଉଛେ, ନିହେଲେ ଏନ୍କେ ଚଢ଼ି ହଉଥିଲା। କେନ୍ତା କରି ଚଢ଼ୁଥିଲେ? ଏଟା ତ ଭିଡ଼ ହେଇଯିବା ଏଛେନିକା। ଏଟା ଯେତେବେଳେ ଲାଗିକି ଥିଲା, ଏଟା ଚଢ଼ୁଥିଲେ ଏନ୍ତା କରି। ଏଟା ଏନ୍ତା କରି ଚଢ଼ୁଥିଲେ ଏଟା। ଯେତେବେଳେ ଖାଁଚା ଖାଁଚା ଥିଲା ଏଟା, ଏନ୍ତା କରି ଯେଇ ହଉଥିଲା ଏଟା। ଆରେ ବାପରେ, ପଡ଼ିଯିବ ଭାଇ ଟିକେ। ଦେଖୁନ୍, ସେ ଭାଇ ଗୁଟେ ହନୁମାନ ସାଙ୍ଗେ ସମାନ ହେଇକରି ଏତେ ଉପରକେ ଚଢ଼ିଗଲେ। ଉପରକୁ ଚଢ଼ି ହଉଥିଲା, ସେ ରାସ୍ତାକେ ଯାଇ ହଉଥିଲା। ଏବେ ତ ଏଟା ଚଉଡ଼ା ହେଇଗଲା ନା, ଯେତେବେଳେ ଖସି ପଡ଼ିଲା ପଥର ଚଉଡ଼ା ହେଇଗଲା ନା। ବେଲେ ଏଇଟା ପୁରା କ୍ଲୋଜ୍ ଟାଇପ୍‌ରେ ବହୁତ ଛୋଟ ଥିଲା। ଏତେ ଚଉଡ଼ା ଥିଲା। ହଁ, ହଁ। ତଲକେ ପଳେଇ ଆସନ୍। 3 ଫୁଟ ଖଣ୍ଡେ ହେବା ଆରୁ। ହଁ, ହଁ। ମୋବାଇଲ ଦେଖିକରି ପଡ଼ବା। ଦେଖିଲେ ସେ ଭାଇ କେନ୍ତା ଚଢ଼ିକିରି ଉପରକେ ଗୁଟେ ହନୁମାନ ମାଙ୍କଡ଼ ମାନଙ୍କର ବାଗିର୍ ପଲେଇ ଆସଲେ, କିନ୍ତୁ ଆମେ ନାଇଁ ଯାଇପାରୁ। ଦେଖୁନ୍, କେନ୍ତା ରାସ୍ତାଟେ ଅଛେ, ଦେଖୁନ୍, ଉପର ଯିବା କି ତଲ୍ ଯିବା। ଏଟା ଦେବୀ ମାନଙ୍କର ଏଠାନେ ପୂଜା ପାଠ ଚାଲିଛେ। ଆଉ ମୁଇଁ ଯେନ୍ ଜାଗାରେ ଅଛେ, ମତେ ବହୁତ ଏତେ ଡର ଲାଗୁଛେ ଯେ ସେ ପଥର ମାନେ ପୁରା ଗୋଲ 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 ଗୋଲ। ଦେଖୁନ୍, ଏଟା ଗୁଟେ, ଏଟା ଦେବୀ ପୂଜା ଚାଲିଥିଲା ଏଇ ଜାଗାରେ। ଏଟା ମୁଇଁ କିଛି ନାଇଁ ହେଲେ ବି 500 ଫୁଟର ଉପରେ ଅଛେ। ଇନୁ ଆଉ 500, 1000 ଫୁଟ ତାମାନେ ଉପରକେ ଜାଗା ଅଛେ। ତାହେଲେ ମହାଦେବଙ୍କର ଜାଗା ବୋଧେ କେତେ ତାମାନେ ଜାଗା ଦେଖିବାର୍‌କେ ବି ଇଏ ଲାଗୁଛେ। ଏ ଦେଖୁନ୍, ଏଟା ପୂଜା ଚାଲିଛେ, ଏଟା ପୂଜା କରୁଛନ୍। ସୋମବାର ଦିନ ଏଠାନେ ମନ୍ଦିରରେ ପୂଜା ହଉଛେ। ତ ଚାଲିଛେ, ଚାଲୁନ୍ ଦେଖମା ଆଗକେ ଉପରକେ। ଦେଖୁନ୍, ଇ ସୁଡ଼ୁଙ୍ଗନୁ ସ୍ଲୋ ମୋସନରେ ନଉଛେ, କେନ୍ତା କରି ତାମାନେ ବନିଛେ ଭିତରେ ଭିତରେ। ଆଉଛନ୍ ସେ ଭାଇ। କେତେ ତାମାନେ କଷ୍ଟରେ ଆଉଛନ୍, କିନ୍ତୁ ଯିବାଟା ଗୋଟେ ମଜା ଏ। ଯେ ଚଢ଼େ ଥରେ, ଆଉ ବାର ବାର ଚଢ଼ବାରଟା ସିଓର ଏ। କିନ୍ତୁ ଲାଇଫ୍ ରିସ୍କ ଏ ସେ। ଦେଖୁନ୍ କେନ୍ତା କରି ବାହାରୁଛନ୍। ସେ ବାହାରିଲେ। ଦେଖୁନ୍, ସେ ଭାଇର୍ ପରେ ଆଉ ଗୁଟେ ଭାଇ ବାହାରୁଛନ୍। ବହୁତ ଭିଡ଼୍। ବର୍ତ୍ତମାନ ଆମେ ଯେନ୍ ଆଇଛୁଁ, ବହୁତ ଖାଲି ଲାଗୁଛେ, କିନ୍ତୁ ତାର୍ ଅଛେ ତିହାର ମାନେ ବହୁତ ଏତେ ଏତେ ଭିଡ଼୍, ଲୋକ ବହୁତ ଭିଡ଼୍ ବୋଲିକିରି ପଚରାଲା ପରେ କହୁଛନ୍। କିନ୍ତୁ ଉପର୍ ଯେନ୍ତା ଅଛେ, ଦେଖୁନ୍, ସେ ଭାଇ ପଛାଡୁ ନେଇଛେ, କେନ୍ତା ରାସ୍ତା ଦେଖୁନ୍। ଦେଖୁନ୍, ଦେଖୁନ୍, ଇଟା ମୁଇଁ ତାମାନେ ପାହାଡ଼ର ପୁରା 50% ଉପରେ ଅଛେ, ମିନିମମ୍ 500 ଫୁଟ ଉପରେ। ଇନୁ ଇ ଭାଇକେ କହିଛେ, ଦେଖୁନ୍, ଇ ଭାଇ ଚଢ଼ବେ ଉପରକେ। ଇନୁ ମିନିମମ୍ ଆଉ 500, 1000 ଫୁଟ ଉପର ହେବା। ଦେଖୁନ୍ କେନ୍ତା ଚଢ଼ୁଛନ୍, ଦେଖୁନ୍। କୌଣସି ସପୋର୍ଟିଂ ନାଇନ, ଜଷ୍ଟ ସେ ଯେନ୍ ଦିଶୁଛେ ଟିକେ ଟିକେ, ଟିକେ ଟିକେ ଯେନ୍ ଦିଶୁଛେ, ସେନା ଗୋଡ଼ ଦେଇ ଦେଇ ଉପରକେ ଚଢ଼ୁଛନ୍। ଦେଖୁନ୍। କାଏଁଥିର୍ ମୁଇଁ ସ୍ଲୋ ମୋସନରେ କରିଛେଁ ଯେ ଆପଣମାନେ ଦେଖିପାରବେ ଯେ ଏଇଟା ତାମାନେ ଭାଇବ ଦେଢ଼ସୁରର ଯେନ୍ ପାହାଡ଼ ଅଛେ, ଉପରକେ ଯେନ୍ ଚଢ଼ୁଛନ୍ ଭାଇ, ଉପରେ ତାମାନେ ଦେଖିପାରବେ ତାର୍ ଭିଜୁଆଲ କେନ୍ତା କେନ୍ତା କରି ସେ ଜିନିଷଟା ଅଛେ। 50% ସେନୁ ଯେନ୍ ଚଢ଼ିକରି ଆଉ 50% ଉପରକେ ଚଢ଼ି ଗଲେନ। ଫିଲହାଲ ତାଙ୍କର୍ ପଛେ ମୁଇଁ ବି ଆଉଛେଁ। ତ ଦେଖୁନ୍, ଇତାର୍ ପଛେ ପଛେ ମୁଇଁ ଯାଉଛେଁ। ଟିକେ ରହୁନ୍, ମୁଇଁ ରେକର୍ଡିଂଟା କରୁଛେଁ, ଭଏସ୍‌ଟା ତ ଦେଇ ନି ପାରେ, ହାତ୍ ଇଆଡ଼େ ସିଆଡ଼େ ଧରିକରି ଯାଉଛେଁ, ଟିକେ ରହୁନ୍। ତ ଆଗକେ ଯିମା। ଦେଖୁନ୍, ମୁଇଁ ତ ପଚରାଇଥିଲି ମନ୍ଦିରର ପୂଜକକେ ଯେ ସେ କହିଥିଲେ ଏଇଟା ତାମାନେ ତ୍ରେତୟା ଯୁଗେ, ଯେନ୍ ମହାଭାରତ ଯୁଗେ ପଞ୍ଚୁ ପାଣ୍ଡବ ଏଇ ପାହାଡ଼ରେ ତାମାନେ ଅଜ୍ଞାତବାସ ନେଇଥିଲେ, ଯେନ୍ଟାକି ଅଜ୍ଞାତବାସ ନେଇଥିଲେ ଆଉ ଇନ ରହିଥିଲେ। କିମ୍ବଦନ୍ତୀ ହିସାବେ ଏଠାନେ ଭିତରେ ଗାଏ ଗୁହାଲ୍ଟେ ବି ଅଛେ। ଆଉ ଇ ଜାଗାରେ ଦେଖୁନ୍, ଭୀମ୍ ଉପରକେ କେନ୍ତାରେ ଚଢ଼ିଥିଲେ, ତାର ଗୁଟେ ଗୁଟେ କରି ତାର ଗାତ୍ ମାନେ ଅଛେ। ଦେଖୁନ୍, ସେଆଡ଼େ ଗୁଟେ ଗାତ, ଇଆଡ଼େ ଗୁଟେ ଗାତ। ସେ ଭାଇ ଚଢ଼ୁଛନ୍ ହାତ୍ ଦେଇକିରି। ତାର ସ୍ଲୋ ମୋସନ୍‌ର ଲାଗି ଜଣା ନାଇଁ ପଡ଼ବାର୍, ସେଥିର୍ଲାଗି ମୁଇଁ ସ୍ଲୋ ମୋସନ୍ କରିଦେଇଛେଁ ଜାଗା ଦେଖବାର୍ ଲାଗି। ତ ଦେଖୁନ୍, ଏଟା ଗୁଟେ ଗାତ୍। ସେଟା ବାଡ଼ି ଖୁର୍ତେଇ କରି ତାମାନେ ଭୀମ୍ ଏନ୍ତା ବଡ଼ ପାହାଡ଼କେ ବି ଚଢ଼ି ଯାଇଥିଲେ। ଉପରେ ଯେତେବେଲେ ଆମେ ଚଢ଼ମା, ଉପରେ ଦେଖମା ଯେ ତାମାନେ ଦେଢ଼ସୁର ଭାଇ ବୋଲିକରି ଯେନ୍ ଯୁଡ଼େ ପଥର ଇନେ ଅଛେ, ବହୁତ ବଡ଼ ବଡ଼ ବିଶାଲ ପଥର, ଯେନ୍ ପଥରକେ ଦେଖଲା ପରେ ଆମକେ ବିଲିଫ ଲାଗ୍ବା, ବିଶ୍ୱାସ ଲାଗ୍ବା ଯେ ଇ ପଥରେ ତାମାନେ ଏକ୍ଚୁଆଲି କିଛି ଗୁଟେ ଅଛେ। ଚାଲ, ଉପରକେ ଚଢ଼ୁଛୁଁ ଧୀରେ। ଚଢ଼ି ସାରିଲା ପରେ ମୁଇଁ ତ ଆପଣଙ୍କୁ ଦେଖଉଛେଁ। ତ ଫିଲହାଲ ଆମେ ଉପରକେ ଚଢ଼ି ଗଲୁନୁ। ଉପରକେ ଚଢ଼ଲା ପରେ ଦେଖୁନ୍, ସେ ଭାଇ ତ ଚଢ଼ିଛନ୍, ଦିଶବା। ଆମେ ଯେନ୍ଟାକି ଦେଢ଼ସୁର ଭାଇ ବୋଲିକିରି ଯେନ୍ଟା ଗୁଟେ ଅଛେ, ମୁଇଁ ଆପଣଙ୍କୁ ଦେଖଉଛେ, ରହୁନ୍। ଆମେ ତ ଉପରକେ ଆସୁଛୁଁ, ଏଇଟା ଦିଶଲାନ, ଦେଖିପାରବେ ଆପଣ ବି। ଦେଖୁନ୍, ଯୁଡ଼େ କେଡ଼େ କେଡ଼େ ବିଶାଲ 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 ପଥର, ଯେନ୍ଟା କି ମୋଟାଟା ଅଛେ ଭାଇବ, ଆଉ ମଝିରେ ଅଛେ ଗୁଟେ କୁଲା, ତ ତାହାକେ କୁଲା ବୋଲିକରି କୁହାଯାଉଛେ। ଆର୍ ସାଇଡ଼୍‌ରେ ଯେନ୍ଟା ଅଛେ ଦେଢ଼ସୁର, ଏଇଟା ହଉଛେ ତାର ଦେଢ଼ସୁର ଭାଇବ। ଦେଖୁନ୍, ଟିକେ ଟିକେ ଲଟକିଛେ, ଫୁକିଦେଲେ ପଡ଼ିଯିବା ବୋଲିକରି, କିନ୍ତୁ ତାର୍ କିଛି ନାଇନ। କିଏ ଆଜ୍ ତକ୍ କହି ନି ପାରବାର୍ ଯେ କେନ୍ ଯୁଗରୁ ଇଟା ଅଛେ ବୋଲିକରି। ତ ଚଲୋ, ଦେଖୁନ୍। ଦେଖୁନ୍, ପୁରା ପାଖ୍‌କେ ତ ପଲେଇ ଆସ୍ଲିନ। ଦେଖୁନ୍, କେନ୍ତା ଅଛେ ସେ ପଥର ଦୁଇଟାକେ। ଦେଖୁନ୍, ଟିକେ ଟିକେ ଜଷ୍ଟ ଲଟକିଛେ। ମୁଇଁ ତାର୍ ତଲ୍ ବି ଦେଖେଇ ଦଉଛେଁ ଆପଣଙ୍କୁ। ଆପଣ ୱେଟ୍ କରୁନ୍, ଦେଖେଇ ଦେଇ ପାରମି। ଇ ଭାଇକେ ମୁଇଁ ପଚରେଇଛେଁ ଯେ ଏକ୍ଚୁଆଲି କେନ୍ଟା କେନ୍ ପଥର ଏ ଡେଢ଼ସୁର ଭାଇବ। ତ ଭାଇ, କେନ୍ଟା ଏଟା, କେନ୍ କେନ୍ ପଥର? ଏଟା ହଉଛେ, ସେପଟଟା ହଉଛେ ଡେଢ଼ସୁରଟା, ଏଟା ହଉଛେ ଭାଇବଟା। ତ ମଝିରେ ଯେନ୍ ଅଛେ କାଣା ଏଟା? କୁଲା। ହଁ, ହଁ। ବୋଇଲେ ଏଟା କେବନୁ ଅଛେ? ଏଟା ବହୁତ ଦିନ ହେଇଗଲାନ, ସେଟା ତ ଜଣା ନି ପଡ଼ବାର୍, ଆମେ ବି ନି କହିପାରୁଁ କେତେ ଦିନ ହେଲାନ ଯେ। ହେଲେ ଆମର୍ ବାପାଙ୍କର, ତାକର୍ ବାପାମାନେ ବି ଏଇ ଜାଗାକେ ଆସିଥିଲେ ପରେ ବୁଲି। ଠିକ୍ ଅଛେ। ବହୁତ ବର୍ଷ ଖଣ୍ଡେ ହେଇଗଲାନ ଆଉ। ଠିକ୍ ଅଛେ। ହଉ। ତ ଭାଇ, ଇଟା କାଣା କୁହାଯାଏସି ଇଟା? ଇଟା ହଉଛେ ସେ କୁଲାଟା। ଓହୋ। ତାମାନେ ଇ କୁଲାଟା କାଁ କରୁଥିଲେ ଇଟା ନା? ଇଟା ଡେଢ଼ସୁର ଭାଇବର ଯେତେବେଲେ ତାକର୍ ପଲଉଥିଲେ, ହଁ, ବେଲେ ଇର୍ କୁଲାଟା ସେଟା ମଝିରେ ଥିଲା। ହଁ, ହଁ। ବୁଝିଲେ କି ନି? କୁଲାଟା ଯେତେବେଲେ କୁଲା ବି ସବୁ କିଛି ପଥର ହେଇଯାଇଛେ ଆରୁ। ଓହୋ। ବୁଝିଲେ କି ନି? ବଏଲେ ଇ ଡେଢ଼ସୁର ଭାଇବ ତାମାନେ କିମ୍ବଦନ୍ତୀ ହିସାବେ ପଲଉଥିଲେ ଆରୁ ସେ ପୁରୁଣା କାଲର ହିସାବେ ସେମାନେ କୁଲାଟା ଇଟା ରହିଯାଇଛେ। ତ ଇଟା ବହୁତ ବଡ଼ ବିରାଟ କୁଲା ଟାଇପ୍ ପଥର ହେଇଯାଇଛେ। ସେପଟେ କାଣା କି ଏବେ ବହୁତ ଦିନ ପରେ ଏନ୍ତା ଇଟା ଫାଟିକିରି ସିଆଡ଼େ ପିସ୍ଟା ପଲେଇଛେ ଆରୁ। ହଁ, ହଁ। ଠିକ୍ ଅଛି। ତ ଦେଖୁନ୍, ଇତାର୍ ତଲ୍ଟା ଦେଖେଇ ଦଉଛେଁ, କେନ୍ତା ତାମାନେ କେତେ ଇଏରେ ରହୁଛେ। ପୁରା ବହୁତ, ଆପଣ ବିଲିଭ୍ ନାଇଁ କରବେ ଯେ ଅଲଝିକରି ଖାଲି ଅଛେ। ଦେଖୁନ୍, ଏଟା ଦିଶୁଛେ, ଦେଖୁନ୍। ଇ ଖଣି ଦେଖେଇଦେଲେ ସେ ସିଆଡ଼େ ଦିଶୁଛେ, ଦେଖୁନ୍, ପୁରା ଦିଶୁଛେ। ବଏଲେ ଜଷ୍ଟ ଟିକେ ଟିକେ ଅଲଝି କରି ଅଛେ, ଚୁମ୍ବକ ହିସାବେ, ଚୁମ୍ବକ ବାଗି। ଯଦି ପଥରଟା ଗଡ଼ି ବି ଯଦି ପଡ଼ବା, ତ ତଲେ ଯେନ୍ ଗାଁ ଅଛେ, ରେଘାମୁଡ଼ା, କିଛି ନାଇଁ ହେଲେ ବି ସଭେ ମରିଯିବେ। କିନ୍ତୁ ଭଗବାନଙ୍କର ଦୟାରୁ ସେ ପୂର୍ବ କାଳରୁ ସେଟା ଯେନ୍ ଅଛେ, ତାର କିମ୍ବଦନ୍ତୀ ସେଟା ତାମାନେ ରହିଛେ, କିଛି ଅସୁବିଧା ନାଇଁ ହେବାର ଆଜ୍ ତକ୍। ତ ସେ ଭାଇ ପାଖ୍କେ ଯିମା, ଆର୍ କିଛି ଦେଖାବାର୍କେ ଚାହୁଁଛନ୍। ଯାଉଁ, ଠିକ୍ ଅଛେ, ପାଖ୍କେ ଯିମା। କାଣା ଯେ ପଚରାମା? ହଁ, ତ ଭାଇ, କାଣା ଦେଖାବାର୍କେ ଚାହୁଁଛ? ଏଟା କାଣା କି ଆଘର୍ ଯେ ବହୁତ ବିରାଟ ବଡ଼ ସାପ୍ଟେ ଥିଲା ଏଟା। ଯେନ୍ଟା କି ସେନେ ଆମର୍ ଅର୍ଜୁନ ଯେନ୍ଟା କି କାଟିଛନ୍, ବୁଝିଲେ କି ନି? ଓହୋ, ସେ ଏଟା, ହଁ, ଯେନ୍ଟା କି ଏଟା ତାକର୍ ଦାଗ୍ ଥିଲା। ସେ ସାପଟା ଏବେ ବହୁତ ବର୍ଷ ହେଇଗଲାନ ବୋଲେ ସେ ପଥରଟା ଖସି ଯାଇ ପଡ଼ିଛେ ଆରୁ। ତାର୍ ଦାଗଟା ଅଛେ, ଏଇ ଚିହ୍ନା ଯେନ୍ଟା ନି ଏଟା କଟା କଟା ଚିହ୍ନାଟା ସେଟା। ସେ ତାମାନେ ସାପଟେ ଥିଲା, ବହୁତ ବଡ଼ ବିଶାଳ ସାପଟେ। ତ ଏଇଟା ସେ ଜାଗା ମାନେ କଟା କଟା ଯେନ୍ କାଟିଥିଲେ, ସେ ଜାଗାରେ ଏଇ ଚିହ୍ନା ମାନେ ପଡ଼ିଛେ ଏଇଟା। ଦେଖୁନ୍, ଏଇଟା ବିଲକୁଲ ସାପ ବାଗିର୍ ବି ଦିଶୁଛେ ତାର, ଦେଖେଇ ଦେଲି ଯାଉଛେ ମୁଇଁ। ଆସିଛେ, ଆଗେ ତାର ମୁଣ୍ଡ ଅଛି। ହଁ, ହଁ। ଚାଲୁନ୍, ମୁଇଁ ଆପଣଙ୍କୁ ଦେଖେଇ ଦେଲି ଯାଉଛେ। ଦେଖୁନ୍, କେତେ ଲମ୍ବା ଅଛେ। ସିଆଡ଼େ ମୁଡ୍ ବାଗିର୍ ଦିଶୁଛେ, ଦେଖୁନ୍। ଫାର୍ଷ୍ଟରୁ ଲାଷ୍ଟକେ ମୁଇଁ ଫିର୍ ଦେଖେଇ ନେଉଛେଁ, ଆପଣ ଦେଖୁନ୍, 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 ସାପର ତାର୍ ଆକୃତି ପୁରା ଅଛେ, ଯେନ୍ତା ସାପ ବଡ଼ରୁ ଛୋଟ୍ ରହେସି। ଏଟା ହଉଛେ ମୁଡ଼। ଦେଖୁନ୍, ମୁଇଁ ଏଟା ଆପଣଙ୍କୁ ଦେଖେଇତେଲ୍ ଯାଉଛେଁ। ଏଟା ଯେନ୍ ଗାର୍‌ଟେ ଦିଶୁଛେ, ଏଟା ହଉଛେ ସେ ସାପ୍। ଧୀରେ ଧୀରେ ମୁଇଁ ଆଗ୍‌କେ ବି ବଢୁଛେଁ। ଦେଖୁନ୍, ପୁରା ବାରି ହେଇଯାଉଛେ ଯେ ଗୁଟେ ତାମାନେ ସାପର ଆକୃତି ବି। ଧୀରେ ଧୀରେ ଯାଉଛେ ଦେଖୁନ୍, ଏଟା ଦେଖୁନ୍, ଲାଷ୍ଟ ପୁରା ଲେନ୍ଥ ପୁରା ଛୋଟ୍ ହେଇଛେ ଦେଖୁନ୍। ଦେଖୁନ୍, ଧୀରେ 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 ଧୀରେ। ଏଟା ହଉଛେ ତାର ଲେନ୍ଥ ପୁରା ଲାଷ୍ଟ। ଦେଖିଲେ? ପାହାଡ଼ ଉପରୁ ପୁରା ଗାଁର ନଜାରା ଦେଖଉଛେ, କେନ୍ତା ଦିଶୁଛେ ଦେଖୁନ୍। ଦେଖୁନ୍, ସେ ଗାଁ କେନ୍ତା ଦିଶୁଛେ। ବହୁତ ଉପରରେ ଅଛେ ମୁଇଁ, ପୁରା ଦେଢ଼ସୁର ଭାଇବ ପାଖେ। ଦେଖୁନ୍, କେନ୍ଦ୍ରେଇ କରି ଦେଖଉଛେଁ ଆପଣଙ୍କୁ। ସିଆଡ଼େ ଯାଇଛେ ଗୁଟେ NH ଟେ, ତାର ତରେ ଘିରି। ଦେଖୁନ୍, ମୁଇଁ ଉତରୁଛେଁ କେନ୍ତା ଯେ, କାଣା କରବି, ରାସ୍ତା ଦେଖୁନ୍ ଖାଲି ପହେଲା। ଇଟା ଯେନ୍ ଗୁଟେ ଗୁଟେ ଗାତ୍ ଅଛେ, ଗାତ୍‌କେ ଧରିକରି ଉତରିବାର୍ ହିଁ ପଡୁଛେ। ଦେଖିକରି ଭାଇ, ତମେ ପଡ଼ିଗଲ ବେଲେ ଫେର୍ ଅସୁବିଧା ହେଇଯିବା। ଏ ଭଗବାନ କି। କଣ? ଅଧା ଗୁଟେ ଆସିଗଲୁ ରେ ବା। ଗୁଟେ, ବାପରେ ବାପରେ, ଗୁଟେ ଇଏ ଯୁଗରୁ ଉତିରଲା ବି ଲାଗଲା। ଆଉ ଗୁଟେ ପାହା ଅଛେ ବା। ଏଟା ତ ପୁରା କଲେ, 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 କଲେ। ବାବା ରେ। ନେକ୍ସଟ ଆଉ ଗୁଟେ ପାହା ଅଛେ ତାଲ୍। ସେ ତ ଫିଲହାଲ ଦେଖେଇଦେମି ବ୍ୟାକ୍ କରିକରି କେତେ ଉଚ୍ଚାରୁ ଉତରିଛୁଁ ଯେ। ଇନୁ 50% ଫେର୍ ଅଛେ ତାଲ୍। ମିନିମମ୍ 1000 ଫୁଟ ତ ଚଢ଼ିଥିମୁ, ଆଉ 1000 ଫୁଟ ଅଛେ ତାଲ୍। ଆସୁନ୍ ଦେଖାମି, ଦେଖେଇ ଦଉଛେ। ଟିକେ ଭାଇ ଦେଖେଇ ଦିଅ ବ୍ୟାକ୍ କରିକରି। ତ ଦେଖୁନ୍, ଇନୁ ଲାଷ୍ଟ ତଲକେ ଉତରମା, ଏନ୍ତା ଦିଶୁଛେ। ଏନିୱେ, ଚାଲ ଚାଲ ଭାଇ। ନିଚେ ତ ଉତରଲା ବେଲକେ ବାକି ବହୁତ ଡର ଲାଗୁଛେ। କିନ୍ତୁ ଫେର୍ ବସିକରି ଉତରବାର ପଡ଼ବା ବେଲେ ଲାଗୁଛେ, ଯେନ୍ତା ଦିଶୁଛେ ଯେ। ହଁ। ଆରେ ବାବା। ତ ଦେଖୁନ୍, ଆଗକେ ଟିକେ ଆସୁନ୍, ଏଟା ଟିକେ ଦେଖାମା। ଦେଖୁନ୍, ଏଟା ହଉଛେ ଗୁପ୍ତେଶ୍ୱର ବାବା। ଏଟା ହଉଛେ ଗୁପ୍ତେଶ୍ୱର ବାବା। ଦେଖୁନ୍, ଯୁଡ଼େ ପାହାଡ଼ରେ, ଯୁଡ଼େ ପାହାଡ଼ ନାଇଁ, ମତଲବ ଯୁଡ଼େ ପଥରର ଭିତରେ ଏଟା। ଦେଖୁନ୍, ଏଟା ଗୁଟେ ପଥର, ସେଟା ଗୁଟେ ପଥର, ପଥରର ଭିତରେ ଏଟା ମନ୍ଦିରଟା। ସାମନାକେ ଖାଲି ମନ୍ଦିର ଟିକେ ବନେଇ ଦେଇଛନ୍, ଭିତରେ ବାବା ଅଛନ୍, ଗୁପ୍ତେଶ୍ୱର ବାବା, ସ୍ୱୟଂ ଲିଙ୍ଗ ଫୁଟଲାଟା। ଭିତରର ଫଟୋ ବି ଦେଖେଇଦେମି। ଏବେ ମୁଇଁ ଗଲେ ନେଇଯିମି, ଦେଖେଇଦେମି। ରହୁନ୍, ଏ ଦେଖୁନ୍, ଇଟା ଉତରିବାର୍ ଲାଗି କେନ୍ତା ଅଛେ ରାସ୍ତା ଦେଖୁନ୍। ଏନା ତ କିଏ ତ ଚଢ଼ି ବି ନି ପାରେ। ରଖମି, ଦୁଇଟାକେ ମଝିରେ ରଖମି ନା। ଯେତେ ଉପର ପୁରା ଦୁଇଟା ଆସବେ। ଅଛେ, ଏଟା ନି କହନ। ଏଇନା କେଛିଆ ଉଠାମି। ଏଟା ପୁରା ଆସବା। ମନ୍ଦିର କେହିଁ ଗଲା କା? ଇ ବାଇନୁ ଉତରି ପାରମା ତ, ଚଘଲା ବେଲେ ଚଘି ଦେଇଛୁଁ। ମତେ ତ ଉପରୁ ଦେଖଲେ କି ଡର ଲାଗଲାନ। ମସ୍ତ ଅଛେ ଗାଁ, ପୁରା ଏକ ନମ୍ବର ଅଛେ, ବନ୍ଦ ଜାଗା ଦେଖୁଛେ। ମୁଇଁ ଏ ଗାଁରେ ରେଷ୍ଟି କରମି ଜାଗାଟି। ଦିଅ ପଇସା ପତର ଗୁଡ଼ା ଦୁ ଘିନି ଦେମା ଇନ। ଇଟା ଭାଇବ ଆର୍ କାଣା କି ଦେଢ଼ ଶ୍ୱଶୁର। ଭାଇବ ଆର୍ ଦେଢ଼ ଶ୍ୱଶୁର କେଁ ହୋ ଇଟା? ଦେଢ଼ଶୁର ଭାଇବ। ଦେଢ଼ଶୁର ଭାଇବ ଇଟା। ମନ୍ଦିରର ନାଁ ଜାନବାର। ଦୁଇଟା, ଆର୍ ଏଟା କୁଲା। ବାପରେ, କଡ଼ା ଅଛି ରେ। ପଢ଼ି ଦିଅ, ଫଟୋ ଯେନ୍ ଉଠାଇଛେ ପଢ଼ି ଦିଅ। ଫଟୋ ଯେନ୍ ଉଠାଇଛେ ପଢ଼ି ଦିଅ। ଫଟୋ। ତ ଦେଖୁନ୍, ଯେନ୍ ବାଟୁ ଛିଙ୍ଗଲି ଥିଲୁ, ତଲଟା ତ ଦେଖାଲି, ତାର୍ ଆକ୍ଚୁଆଲି ବିଶ୍ୱାସ କରବେ, ତାର୍ ଉଚ୍ଚା କେତେ ଅଛେ ଦେଖୁନ୍। ପାହାଡ଼ ଏଟା, ଏତେ ବଡ଼ ବଡ଼ ପଥର, ଇ ପଥରର ତଲେ ଛିଙ୍ଗଲି ଥିଲେ ବେଲେ ଏଇଟା ଗୁଟେ ସେ ବ୍ୟାକ୍ ସାଇଡ଼୍ରେ ଗୋଟେ ଫେର୍ ରାସ୍ତା ଚାଲିଛେ, ଫେର୍ କାଣା ଗୋଟେ ଅଛେ ଦେଖମା। ଆଉ ଦେଖୁନ୍, ପୁରା ନର୍ମାଲ୍। ହେ, ଏଇଟା ନର୍ମାଲ୍। ଦେଖୁନ୍, ଇନୁ ଗୋଟେ ସୁରୁଙ୍ଗ ଅଛେ, ଇନୁ ଗୋଟେ ବହୁତ ବଡ଼ ସୁରୁଙ୍ଗ ଅଛେ। ଆରେ ବାପରେ, ମୁଇଁ ଆପଣଙ୍କୁ ଦେଖାଉଥିଲି, ଦେଖୁନ୍, ଏଇଟା ପୁରା ରହେବାର୍ ଲାଗି ଜାଗା ଅଛେ। ହଁ, ଏଟାକେ ଗାଏ ଗୁହାଲ କୁହାଯାଉଛେ। ଆଚ୍ଛା, ଦେଖୁନ୍, ଗାଏ ଗୁହାଲ କେନ୍ତା କରି ହେଲା, ଆପଣଙ୍କୁ ମୁଇଁ ଦେଖାଉଛେଁ। ସେନେ ଦେଖୁନ୍, ଗୋଟେ ଖୁଟାଟେ ଅଛେ, ଦେଖୁନ୍। ତେରେ ରହୁନ୍ ଟିକେ, ମୁଇଁ ଫ୍ଲାସ୍ ଅନ୍ କରୁଛେଁ। ଏଥିରେ ଫ୍ଲାସ୍ କେନ ଅଛେ? ଷ୍ଟପ୍ କର, ଷ୍ଟପ୍ କର। ତ ଦେଖୁନ୍, ଏ ଦେଖୁନ୍, ସେ ଭାଇ ଯାଇଛନ୍। ଏ ଦେଖୁନ୍, ଗାଏ ଗୁହାଲ ଏ ଭିତରେ ତାମାନେ କେନ୍ତା ଗୋଟେ ପାହାଡ଼ ଭିତରେ ଏ ଦେଖୁନ୍ ତ, ଏଟା ଗଡ଼ା ହେଇଛେ, ଏଟା ତାମାନେ ଗାଏ ଗୁହାଲ। ତାମାନେ ଏଇ ଜାଗାରେ ଏଟା ତାମାନେ ମହାଭାରତ ଜମାନାରେ କହେବାର୍ କେ, ତାମାନେ ଭୀମ୍ ପାହାଡ଼ରେ ରହୁଥିଲେ। ଦେଖୁନ୍, ପୁରା ଜଣେ ଠିଆ ହେଇକରି ବି, ଦେଖୁନ୍, ମୁଇଁ ପୁରା ଠିଆ ହେଇଛେଁ, ଠିଆ ହେଇକରି ବି, ଦେଖୁନ୍, ଉପରଟା, ମୋର୍ ଉପରଟା। ଠିଆ ହେଇକରି ବି। ଦେଖୁନ୍। ହେଟା ଯେ, ଇନେ ଗୁଟେ ବାଟ୍ଟେ ଅଛେ, ଦେଖୁନ୍, ଉପରକେ ଯିବାର୍ କେ ଏଇଟା। ଏଇଟା ଉପରକେ ଯାଇଛେ, ସେଟା ପଥର ପଡ଼ିକରି ସେଟା ଚୁଟି ହେଇଯାଇଛେ, ଦେଖୁନ୍। ବଏଲେ ଏନ୍ତା ଏନ୍ତା ବି ଆମର୍ ତାମାନେ ଓଡ଼ିଶାରେ ତାମାନେ ଏନ୍ତା ଜାଗାମାନେ ଅଛେ। ଏ ଦେଖୁନ୍, ସେଟା କେତେ ସୁନ୍ଦର ଜାଗା ଅଛେ। ଆମର୍ ପଶ୍ଚିମ ଓଡ଼ିଶାରେ ଏତେ ସୁନ୍ଦର ଜାଗା ଅଛେ, କିନ୍ତୁ ପର୍ଯ୍ୟଟକ ଲୋପ ପାଇଯାଉଛି। ଦେଖୁନ୍ ତ, ଏ ଭାଇ ଦେଖୁନ୍, ଏନେ ଠିଆ ହେଇଥିବେ, ଦେଖୁନ୍, ପୁରା ଦେଖୁନ୍, ପୁରା ଠିଆ ହେଇଛନ୍। ତ ସେ ଗାଏ ଯେନ୍ ବାନ୍ଧସନ୍ଟା, ସେ ଖୁଟିଟା ଟିକେ ଦେଖେଇ ଦିଅ ତ ଭାଇ, ଯେନ୍ଟା ବାନ୍ଧୁଥିଲେ, ସେ ଖୁଟିଟା ଟିକେ ଦେଖେଇ ଦିଅ। ଇଟାକେ ଯେନ୍ଟା ବନ୍ଧା ହଉଥିଲା। କହ। ବନ୍ଧା ହଉଥିଲା। ସେ ଜାଗାରେ ବନ୍ଧା ହଉଥିଲା। ହଁ, ହଁ। ଆଉ ବହୁତ ବି ଥିଲା, ଯେନ୍ଟା କି ପଥର ଖସି ଖସି ତାପି ତୁପା ହେଇଗଲା ନା ଆଉ। ଓକେ, ଓକେ। ଦେନ୍ ତାର୍ ରାସ୍ତାକେ ମୁଇଁ ଦେଖେଇ ଦଉଛେଁ। ଆର୍ ଲାଷ୍ଟ ଭିଡ଼ିଓ, ଏଇଟା ମୋର୍ ଲାଷ୍ଟ ଏ। ନୂଆ ବର୍ଷ। ହଁ, ତ ସେ ଭାଇ ଆପଣଙ୍କୁ ନୂଆ ନ୍ୟୁ ଇୟର୍ ୱିଶ୍ କରବେ। Happy New Year. ତାର ହିଷ୍ଟ୍ରିଟା କାଣା ଆଜ୍ଞା? ଇଟା ସତ୍ୟ ଯୁଗର ଘଟଣା। ଆଜ୍ଞା। ପଞ୍ଚୁ ପାଣ୍ଡବ ଯାଇକିରି ଅଜ୍ଞାତବାସ ବେଲକେ ଇନେ ବି କେତେ ଦିନ ତାଙ୍କର ରହିଛନ୍। ଆଜ୍ଞା। ଆଉ ସେ ନିଜେ ସେ ରାସ୍ତାଟା କରିଛନ୍। ଆଜ୍ଞା। ଆଉ ସତ୍ୟ ଯୁଗରେ ଖରାପ କାମ କଲେ ତାର ଫଳଟା ଥିଲା ପାଷାଣ ହେବା। ଆଜ୍ଞା। ଦଣ୍ଡଟା। ଆଜ୍ଞା। ବୋଇଲେ ଦେଢ଼ଶୁର ଭାଇ ଭିତରେ, ତାଙ୍କର ଦୁହିଁଙ୍କର ଭିତରେ କୌଣସି ଗୁଟେ ଭୁଲ ହେବାର ଯୋଗୁଁ ସେମାନେ ଯାଇକିରି ଦେଢ଼ଶୁର ଭାଇ ଉପରେ ପଥର ପାଲଟିଛନ୍। ଓ ସେ ଯେନ୍ ଉପରେ ଯେନ୍ ପଥର ଦୁଇଟା ଅଛେ, ବଡ଼ ଗୁଟେ ଛୋଟ। ହଁ। ହଁ। ଆଉ ଭାଇବର ଦେହରୁ ଗୁଟେ ହଳଦୀ ଭଳିଆ ସୃଷ୍ଟି ହଉଛି। ଆଜ୍ଞା, ଆଜ୍ଞା। ସେଟାକେ ବି ନେଇକିରି ଦେହରେ ଲଗେଇଦେଲେ କାଛୁ କୁଣ୍ଡିଆ ରୋଗ ବ୍ୟାଧି ନିବାରଣ। ଚର୍ମ ରୋଗ ଯେତେ ବି ହଉଛେ, ତାମାନେ। ହଁ, ନିବାରଣ ହେଇଯାଉଛି। Thank you. ଅନ୍ତରରୁ ଆସୁଛନ୍। ଆଜ୍ଞା। ବହୁତ ଗହଳି ହଉଛି। ଆଜ୍ଞା। ହଁ। ବେଲେ ମନ୍ଦିରଟା ଏବେ ନିର୍ମାଣ ହେଇଛେ କି? ନାଇଁ, ମୂଳରୁ। ମନ୍ଦିରଟା ଆବିର୍ଭାବ। ଆବିର୍ଭାବ ସେଟା। ତାମାନେ ସେ ପଥରର ଗୁମ୍ଫାରେ ଭଗବାନଙ୍କର ଆବିର୍ଭାବ। ଆଉ କେତେ ବର୍ଷ ହେଇଯିବାନ ସେଟା? ଏଟା ହେଇଗଲାନ, ଆମେ ତ କହି ନାଇଁ ପାରୁ, ମିନିମମ୍ ହେଇଯିବାନ 100 ବର୍ଷ ଉପରେ ହେଇଯିବାନ। ଆରେ ବାପରେ! ଦୁଇ ପିଢ଼, ବୁଢ଼ା ମାନେ ଦୁଇ ପିଢ଼ ଗଲେନ ଏଠେ। ଆଜ୍ଞା। ତ ଏଟା 3 ନମ୍ବର। ତାହେଲେ ବାବାଙ୍କର ନାଁ କାଣା? ଆଜ୍ଞା, କେଶବ ସେନାପତି, ବାବାଙ୍କର ନାଁ ଗୁପ୍ତେଶ୍ୱର ବାବା। ଗୁପ୍ତେଶ୍ୱର ବାବା। ଆଜ୍ଞା। ହଁ ଆଜ୍ଞା, ଧନ୍ୟବାଦ ଆପଣଙ୍କର।